ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କ୍ଷୀରୋଦ୍ରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଫ୍ରେଶ ବ୍ଲଗ୍‌କେ କଣ୍ଟିନ୍ୟୁ ଦେଖିବେ ଆଗକେ। ତୁମ୍ଭେ ବିଷ୍ଣୁ ପ୍ରଜାପତି ଶଙ୍କର ହେ, ପରଂ ବ୍ରହ୍ମ ପରାତ୍ପର ବେଦ ଭଣ୍ଡେ, ଗୁରୁଦେବ ଦୟା କର ଦୀନ ଜନେ। ଗୁରୁଦେବ ଦୟା କର ଦୀନ ଜନେ, ଗୁରୁଦେବ ଦୟା କର ଦୀନ ଜନେ। କୁଳ କୁଣ୍ଡଳିନୀ ଘୁମ ଭଞ୍ଜକ ହେ, ହୃଦ ଗ୍ରନ୍ଥି ବିଦାର। ଅରଗ, ଅରଗ ନୁ। ଘି ଥି ବୁଥି ଦିଅ ଆର୍ ସେ ଆର୍ ଦିଅ। ହଁ, ଘି ଦେଇଛେ ତ ନା, ତାମାନେ ବୁଥିବେ। ଇଟା ଫିର୍ କାଁ ଅଗଲେ ଦେଲା, ସରି ଯାତା ନା, ଟିକେ ଟିକେ ତମେ ପକେଇ। ମନ୍ତ୍ରସ୍ୟ ଶୁକ୍ରମନ୍ଧତଃ। ଓଁ ଅନ୍ନାତ୍ମମନ୍ତ୍ରସ୍ୟ ଶୁକ୍ରମନ୍ଧତଃ ସ୍ୱାହା। ଶୁକ୍ରମାଗ୍ରହାୟ। ଓଁ ଶୁକ୍ରମାଗ୍ରହାୟ ସ୍ୱାହା। ଶୁକ୍ରମାଗ୍ରହାୟ। ଓଁ ଶୁକ୍ରମାଗ୍ରହାୟ। ଆରତ୍ରିକଂ ସମର୍ପୟାମି। ଓଁ କର୍ପୂରଗୌରଂ କରୁଣାବତାରଂ ସଂସାର ଭୁଜ ଦେବତା ଗଣାଃ ଆରତି ପୁଷ୍ପଂ ସମର୍ପୟାମି। ଭାନୁ ଶଶି ଭୂମି ସୁତୋ ବୁଧଶ୍ଚ ଗୁରୁଶ୍ଚ ଶୁକ୍ର ଶନି ରାହୁ କେତବଃ ସବେ ଗ୍ରହାଃ ସନ୍ନିକଟଂ। ପ୍ରଣାମ। ମୁନିଆ ମା, ପାଦି ମା। ଭଲ୍ ଆଶୀର୍ବାଦ ଦିଅ। ଭଲ୍ ଆଶୀର୍ବାଦ। ଇଆଡ଼କେ ଯେ ଆସିଗନି ହଉଛେ। ଭଲ୍ ହଉ। ହେ, କଲସ୍ ଥାପଲାଟା ହେବା ଯେ। ଟିକେ ସଫା ସୁଫି କରି କରି। ସର୍ବଶ୍ରେଷ୍ଠ ମହାନ। ଏ ଛାଡ଼ୁନି। ତ ପୂଜା କରି ସାରଲି ଆଉ ଭଞ୍ଜାମାନଙ୍କୁ ଗୋଡ଼ ଧୋଇ ସାରଲି ଆଉ ତାପରେ ଏଇଟା ଇଆଡ଼େ ପୁରୀ ତରକାରୀ ଦିଆ ହଉଛେ। ଏଇଟା ସବୁ କାମ ସରି ସାରଲା ପରେ ତ ଏଇଟା ଖାଉଛନ୍। ତ ଫ୍ରେଣ୍ଡ ଦେଖିଲେ ତ ପୂଜା ପାଠ ଶନି ମେଲାର ଆପଣମାନଙ୍କୁ ସବୁ ଟିକେ ଟିକେ ମୁଇଁ ସେୟାର କରିଛେଁ। କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ ଗୁଟେ କରବେ, ଲାଇକ୍ କରବେ, ଯେନ୍ମାନେ ଦେଖୁଛନ୍ ଆର୍ ସବସ୍କ୍ରାଇବ୍ ନି କରବା ତ ସବସ୍କ୍ରାଇବ୍ ଗୁଟେ ବେଲେ କରିଦେବେ। ସାଙ୍ଗସାଥି, ଫ୍ୟାମିଲି, ଫ୍ରେଣ୍ଡ ସାଙ୍ଗେ ଆପଣମାନେ ସେୟାର କରିଦେବେ। ତ ଯେନ୍ମାନେ ନୂଆ ପୁରୁଣା ଯୁଡ଼ିଛନ୍, ଆପଣମାନଙ୍କୁ ସବୁ ସମସ୍ତଙ୍କୁ ତାର୍ ମାନେ ବହୁତ ଭଲ୍ ପାଇବାର। Thank you so much. ସବେ ଭଲସେ ଥାଉନ୍, ଖୁସିରେ ରହୁନ୍, ଏନ୍ତା ମତେ ସପୋର୍ଟ ଟିକେ କରବେ ଆପଣମାନେ। ତ ଏଇଟା ସକାଲର୍ ଭିଡ଼ିଓ ଟିକେ ଆପଣମାନଙ୍କୁ ସେୟାର କରିଦେଇଛେଁ ଏଥିନ୍। ତ ବରା ପକୁଡ଼ି ଏଇଟା ଦୁହିଟା ହେଇଥିଲା। ତାର୍ପରେ କିନି ଏଇଟା କାଣା ନ ମାଲପା ବିଲ ହେଇଥିଲା। ତ ମୁଇଁ ସେ ଭିଡ଼ିଓକେ ମୁଇଁ ସେୟାର ନି କରିନ। ତ ତିନ୍ ରକମର୍ କରାହେଇଥିଲା। ତ ଭଲ୍ ଲାଗୁଥିଲା, ଆପଣମାନଙ୍କୁ ସବୁ ଟିକେ ଟିକେ ମୁଇଁ ସେୟାର କରିଦେଇଛେଁ। ହେତି ବେଲକେ ନି ଚା ନି ଥି, ଯେତେବେଲେ ମାଲପା ବନଉଥିଲି ନା, ହେତି ବେଲକେ ଚା ନି ଥି, ପୁରା ଜିରୋ ହେଇଯାଇଥିଲା, ତ ଚାର୍ଜ କରିଦେଇଥିଲି ମୁଇଁ। ତ ସେ ଭିଡ଼ିଓକେ ମୁଇଁ ଏଥିନ୍ ନି ଆଡ଼୍ କରିନ। ତ ରଖୁଛେଁ ଫ୍ରେଣ୍ଡ, ଦେଖା ହେମା ଫେର୍ ନେକ୍ସଟ ବ୍ଲଗ୍‌ରେ। Bye, take care.